ହାଏ, ମୁଇଁ ଆପଣମାନଙ୍କୁ ସବକୁ ଆମର୍ ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଜି ଆମେ ବନାମା ଦହିବରା। ବହୁତ କମ୍ ଟାଇମ୍ରେ ଆଉ କମ୍ ଜିନିଷ୍ରେ ବନାମା। ଆଉ ଇ ଲକଡାଉନରେ ଆପଣମାନେ ଘରେ ବନେଇକରି ଦହିବରା ଖାଇପାରବେ। ଘରେ ଏନ୍ତା ସୁଆଦିଆ ଦହିବରା ବନେଇକରି ଖାଉନ୍ ଆଉ ଆମର୍ ଇ ରେସିପିକେ ପୁରା ଦେଖୁନ୍, କେନ୍ତା ବନା ହଉଛେ ଜାନିପାରବେ। ଆପଣମାନେ ଯଦି ଆମର୍ ଚ୍ୟାନେଲରେ ନୂଆ ହନ୍, ତ ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆମେ ଯେବେ ଭିଡ଼ିଓ ପୋଷ୍ଟ କରମୁ ତ ଆପଣଙ୍କର ପାଖକେ ପହେଲା ପହଞ୍ଚି ପାରବା। ଆମେ ପ୍ରଥମେ 250 ଗ୍ରାମ ବିରିକୁ ବତୁରେଇ ରଖିବା ଘଣ୍ଟେ ପର୍ଯ୍ୟନ୍ତ। ଆମେ ତାର୍ ପରେ ବିରିକେ ଗ୍ରାଇଣ୍ଡିଙ୍ଗ କରିଦେମା। ଆପଣମାନେ ଦେଖିପାରୁଥିବେ, ବେଶୀ ପାନି ଦଉନି ଆମେ, ଏନ୍ତା ବହଲି କରି କରି କର୍ମା। ଆମେ ତାପରେ ସେଥି ଟିକେ ସୁଡ଼ା ଦେମା। ସୁଡ଼ାକେ ଭଲସେ ସେଠି ମିଶାମା ଆମର୍ ବିରିଥି। ଆମେ ତାପରେ ଗୁଟେ କଢ଼େଇରେ ତେଲ୍ ଦେମା, ଆଉ ତେଲ୍କେ ଗରମ ହେବା ଯାଏ ଅପେକ୍ଷା କର୍ମା। ତେଲ୍ ଗରମ ହେବାର ଭିତରେ ଆମେ ଦହିକେ ବନେଇଦେମା। ଅଧା କେଜି ଦହିରେ ଆପଣମାନେ ଅଧା ଲିଟର ପାଏନ୍ ଦେବେ। ଅଧା ଲିଟର ପାଏନ୍ ଦେଲା ପରେ ଆମେ ତାପରେ ସେଠି ଗୁଟେ ବଡ଼ ଚାମୁଚ ଚିନି ଦେମା। ତାପରେ ଦହିକେ ଟିକେ ବିଲି ଦେମା, ଯେନ୍ତା କି ଦହିଟା ପାଏନ୍ରେ ପୁରା ମିଶିଯିବା। ଆପଣମାନେ ଦେଖିପାରୁଥିବେ, ଆମର୍ ତେଲ୍ ଗରମ ହେଇ ଆସ୍ଲାନ। ଆମେ ତାପରେ ବରା ବନାମା। ଆପଣମାନେ ଦେଖିପାରୁଥିବେ, ଆମର୍ ବରା ଲାଲ୍ ଲାଲ୍ ହେଇଗଲାନ, ଟିକେ ଟିକେ ଲାଲ୍ କର୍ମା। ତାପରେ ଆମେ ସେ ବରାକେ ଆନିକରି ଗୁଟେ ଜାଗାରେ ଥଣ୍ଡା ପାଏନ୍ ରଖିଥିମା, ଥଣ୍ଡା ପାଏନ୍ରେ ପକେଇଦେମା। ଥିବେ, ଆମର୍ ବରାଟା ପାଏନ୍ରେ ପୁରା ଭିଜି ଗଲାନ। ତାପରେ ଆମେ ସେତିକେ ପାଏନ୍କେ ସବୁ ସେନୁ ଅଲଗେଇ ଦେମା। ଆଉ ତାପରେ ଆମେ ଯେନ୍ ବନେଇଥିଲା ଆଗରୁ ଦହି, ସେ ଦହିରେ ପକେଇଦେମା ଗୁଟେ ଗୁଟେ କରି ସବୁ। ଆମେ ତାପରେ ଗ୍ୟାସ୍ ଅନ୍ କରିକି ଗୁଟେ କଢ଼େଇ ବସାମା। ତାପରେ କଢ଼େଇକେ ଗରମ ହେବା ଯାଏ ଅପେକ୍ଷା କର୍ମା ଟିକେ। ଆପଣମାନେ ଦେଖିପାରୁଥିବେ, ଆମର୍ କଢ଼େଇ ଗରମ ହେଇଗଲାନ। ତାପରେ ଆମେ ସେଥି ରିଫାଇନ୍ ତେଲ୍ ଟିକେ ଦେମା। ତେଲ୍ ଗରମ ହେଇ ଆସ୍ଲାନ, ତାପରେ ସେଥି ଶୁଖା ମିର୍ଚା ଦୁଇ ତିନିଟା ଦେଇଦେମା। ତାପରେ ଆମେ ସେଥି ଟିକେ ସୁର୍ଷୋ ଦେଇଦେମା। ଆଉ ଭୃସଙ୍ଗ ପତ୍ର ଦେଇକି ସେଟାକେ ଟିକେ ଏବେ ଭାଜିଦେମା। ତାପରେ ସେଟାକେ ଆମେ ଯେନ୍ ପ୍ରସ୍ତୁତ କରିଥିଲା ଦହି ବୁଡ଼ା ହେଇଥିଲା, ସେଥି ଦେଇଦେମା। ତାପରେ ଆମେ ଏଟାକେ ଟିକେ ଭଲସେ ମିଶବାର୍ ଲାଗି ଅଧା ଘଣ୍ଟା ଛାଡ଼ିଦେମା। ଆପଣମାନେ ଦେଖିପାରୁଥିବେ, ଦହିରେ ବରା ରହିବାର ଅଧା ଘଣ୍ଟା ହେଇଗଲା। ସଫ୍ଟ ସଫ୍ଟ ହେଇଗଲା। ତାପରେ ଆମେ ସେଥି ଜିରା ଗୁଣ୍ଡ ଟିକେ ଦେମା। ଅଳ୍ପ ପରିମାଣ ଲଙ୍କା ଗୁଣ୍ଡ। ଅଳ୍ପ ପରିମାଣରେ ଲଙ୍କା ଗୁଣ୍ଡ। କିଛି ଧନିଆ ପତ୍ର, କଟା ପିଆଜ। ଆଉ ଟିକେ ସେଉ ଦେମା। ତାପରେ ସେଠି ଟିକେ ବିଟ୍ ନୁନ୍ ଦେମା। ଆମର୍ ଦହିବରା ରେଡି ହେଇଗଲା। ଆପଣମାନେ ବି ଘରେ ବନେଇକରି ଖାଉନ୍, ଆଉ ଏ ରେସିପିକେ ନିଶ୍ଚୟ ଟ୍ରାଏ କରବେ। Thank you.